ଡେବ୍ରି, ଭୁଜନି ସାଇଡ୍‌ରେ ମହାମନ୍ତ୍ରୀ, ଡେବ୍ରି ସାଇଡ୍‌ରେ ମୋର ଭ୍ରାତା। ଏଟା କହବାର୍ କି ମତଲବ, ଆମର ମହାରାଜା, କଂସ ମହାରାଜ, ଆଉ ମଝିରେ ଅଛେ ମୁଇଁ ଦେବକୀ। ବିଜୟିନୀକୁ ସୁନା ଲତା, ସୁନା ଅଳତା ସାଙ୍ଗେ ରୂପା ଲକ୍ଷ୍ମୀ ଗଣେଶଙ୍କର ଫଟୋ ଫ୍ରେମ୍‌ରେ ବନ୍ଧା ହେଇଛେ, ତାଙ୍କୁ ଉପହାର ଦେଉଛନ୍ ଆମର ସଂଗଠନ। କର୍ମା ପ୍ରିୟାଂଶୁ ସାରା। ଷ୍ଟେଜ୍‌କେ ଜଲଦି ଜଲଦି ଆଇବେ, ପୁରା ଦୌଡ଼ି ଦୌଡ଼ି। ଜୁହାର, ଜୟ ମା ସମଲେଇ। ମୋର୍ ଆଉ ଗୁଟେ ବ୍ଲଗ୍‌କେ ଆପଣଙ୍କର ବହୁତ ବହୁତ ସ୍ୱାଗତ। ତ ସାଙ୍ଗମାନେ, ଆଜି ହଉଛେ ଆମର୍ କୋଶଲ ସୁନ୍ଦରୀ 5 ନମ୍ବର ବରଷର ସମ୍ମାନ ଉତ୍ସବ। ତ ସେଥିର୍ଲାଗି ଆମେ ଯାଉଛୁ ଟାଉନ୍ ହଲ୍‌କେ, ଅଲରେଡ଼ି ପଲେଇ ଆସି ସାରିଲନ। ଆଉ ଆସିକରି ମୁଇଁ ଇନ ବ୍ଲଗ୍‌ଟା ଷ୍ଟାର୍ଟ କରୁଛେଁ ଫ୍ରେଣ୍ଡ। ତ ଆଜିର୍ ବ୍ଲଗ୍‌ଟା ଆପଣ ଏଣ୍ଡ ତକ୍ ଦେଖିବେ ଆଉ ଭିଡ଼ିଓକେ ଟୋଟାଲି ସ୍କିପ୍ ନାଇଁ କରବେ। ତାର୍ ସାଙ୍ଗେ ଆପଣ ବହୁତ ଜିନିଷ୍ ଦେଖବାର୍‌କେ ମିଲବା, ବହୁତ ସାରା କୋଶଲ ସୁନ୍ଦରୀ ମାନେ ଆମେ ସମସ୍ତେ ଦେଖୁନ୍ ଫ୍ରେଣ୍ଡ ଆଇଛୁଁ। ହ୍ୟାଲୋ। ଆପଣମାନେ ଦେଖିବେ, ପୁରୁଣା ଚେହେରା ମାନେ ସମସ୍ତେ ଦେଖିବେ। ଏନ୍ଜୟ, ଫୁଲ୍ ଏନ୍ଜୟ ହେଲା, ବହୁତ ଏନ୍ଜୟ, ପୁରା ମସ୍ତ ଲାଗଲା। ତ ଭିଡ଼ିଓକେ ଏଣ୍ଡ ତକ୍ ଦେଖିବେ ଆଉ ଆଜି କାଣା ଧମାଲ କଲୁ ସବୁ ଆପଣଙ୍କର ସାଙ୍ଗେ ସେୟାର କରମି। ଖାଲି ଏତ୍କି ଯେ ନାଚି ନାଇଁ ପାରଲୁ ଯେ ଟିକେ ମନ ଦୁଃଖ ଲାଗଲା। ଇହାଦେ ଆହୁରି ବହୁତ ଜିନିଷ୍ ଅଛେ, ତ ହେଟା ବି ଏନ୍ଜୟ କର୍ମା ବହୁତ ସାରା। ତ ଫ୍ରେଣ୍ଡ, ଆପଣଙ୍କୁ ଯଦି ମୋର୍ ଭିଡ଼ିଓ ଭଲ୍ ଲାଗବା ତ ଲାଇକ୍‌ଟେ କରବେ, କମେଣ୍ଟ କରବେ, ସେୟାର କରିଦେବେ ଆଉ ମୋର୍ ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଚାଲୁନ୍, ଆଜିର ବ୍ଲଗ୍‌ଟା ଷ୍ଟାର୍ଟ କର୍ମା। ଜୟ କୋଶଲ। ଆସ, ଆସ, ଆସ। ଷ୍ଟାର୍ଟ। ଜୟ କୋଶଲ, ଜୟ ଜୟ କୋଶଲ। ଜୟ ଜୟ କୋଶଲ। ତ ଆଜିର ଭିଡ଼ିଓ ଏଣ୍ଡ ତକ୍ ଦେଖିବେ। ତ ଚାଲୁନ୍, ବ୍ଲଗ୍ ଷ୍ଟାର୍ଟ କର୍ମା। ତ ସାଙ୍ଗମାନେ ଦେଖୁନ୍, ଏଇଟା ପଲେଇ ଆସିଛୁ ଆମେ ବିଜୁ ପଟ୍ଟନାୟକ ଟାଉନ୍ ହଲ୍ ନିକେ। ଆଉ ଇନ ଦେଖୁନ୍, ଆମର ବ୍ୟାନର ଲାଗିଛେ କୋଶଲ ସୁନ୍ଦରୀର। ତାର ସାଙ୍ଗେ ଦେଖୁନ୍, ବାହାରେ ଏତେ କିଏ ନାଇନ, ଖାଲି ଭିତରେ ସମସ୍ତେ କଲସ ବସା ହେଇଛେ। ସାଇଡ୍‌ରେ ନା ଆମର ସେଲ୍ଫି ପଏଣ୍ଟ ଗୋଟେ କରାହେଇଥିଲା। ତ ଫ୍ରେଣ୍ଡ ଦେଖୁନ୍, ଭିତରକେ ଗଲା ପରେ ନଜାରା ଟିକେ ଏନ୍ତା ଥିଲା, ଯେନ୍ କି ଆମର ଯେନ୍ ମାନେ ପାର୍ଟିସିପେଟ୍ କରିଥିଲେ, ତାହାକୁ ଏଇଟା ସାର୍ଟିଫିକେଟ୍ ଆଉ ପ୍ରାଇଜ୍ ମାନେ ଦିଆ ଚାଲୁଛେ। ତ କେତେଟା ଟପ୍ 10 ଭିତରେ ରଖସନ୍, ତ ସେମାନଙ୍କୁ ଏଇଟା ଦିଆ ଚାଲୁଛେ ଫ୍ରେଣ୍ଡ ଦେଖୁନ୍। ତ ଆମର ବହେନ୍ ମାନେ ଏଇଟା ଯାଇଛନ୍ ଷ୍ଟେଜ୍‌କେ ତାକର୍ ପ୍ରାଇଜ୍ ମାନେ ଆନି। ଆଉ ଇନ ନ ଅଲରେଡ଼ି ବହୁତ ସାରା ପ୍ରୋଗ୍ରାମ୍ ଷ୍ଟାର୍ଟ ହେଇଥିଲାନ, ଗେଷ୍ଟ ମାନେ ସମସ୍ତେ ଦେଖୁନ୍ ଆସି ସାରିଥିଲେ ନ। ଆମର୍ ଅନୁ ଦିଦି ଅଛନ୍, ସସ୍ମିତା, ଆରୁଷି, ସମସ୍ତେ ଅଛନ୍ ଫ୍ରେଣ୍ଡ। ତାର୍ ସାଙ୍ଗେ ସବୁ ଦାଦା ମାନେ ଅଛନ୍। ଚାଲୁନ୍ ଦେଖମା ଫାର୍ଷ୍ଟ, ସେକେଣ୍ଡ, ଥାର୍ଡ଼ କିଏ କିଏ ହେଲେ ଯେ। ପାୟଲ ବିଶ୍ୱକର୍ମା ବହେନକୁ ଆମେ ସ୍ୱାଗତ କର୍ମା ତାଲି ଆର୍ ହୁଳୁହୁଳି ସହିତ। ଆଉ ଅତିଥିମାନେ ତାଙ୍କୁ ସମ୍ମାନିତ କରବେ। 2025ର କୋଶଲ ସୁନ୍ଦରୀ ବିଜୟିନୀ ମୀନାବତୀ ମେହେରକୁ ମୁକୁଟ ପିନ୍ଧାବେ, 12,000 ଚେକ୍ ଝଲକା ସେବା ସଂଗଠନର ସଭାପତି 2023ର କୋଶଲ ସୁନ୍ଦରୀ ସସ୍ମିତା ମେହେର ଉପହାର ଦେବେ। ତାର ସାଙ୍ଗେ ସୁନା ଅଳଙ୍କା ଆର୍ ରୂପା ଲକ୍ଷ୍ମୀ ଗଣେଶଙ୍କର ଫଟୋ ଆମର ସଂଗଠନ ତରଫରୁ ବିଜୟିନୀକୁ ଗୁଟେ ଉପହାର। 2025 ବଛର ପାଞ୍ଚ କୋଶଲ ସୁନ୍ଦରୀଙ୍କର ଲାଗି ଆମେ ଜୋରଦାର ହୁଲହୁଲି ଆଉ ସ୍ୱାଗତ କରମା କରତାଲି ସହିତ। ବିଜୟିନୀକୁ ସୁନା ଅଲଙ୍କାର ସାଙ୍ଗେ ରୂପା ଲକ୍ଷ୍ମୀ ଗଣେଶଙ୍କର ଫଟୋ ଫ୍ରେମରେ ବନ୍ଧା ହେଇଛେ, ତାଙ୍କୁ ଉପହାର ଦେଉଛନ୍ ଆମର ସଂଗଠନ। ଜୁହାର, ହୁରୁ ଭିତରୁ ଆଉ ଥରେ ଜୁହାର। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମା ସମଲେଇଙ୍କର ଆଶୀର୍ବାଦରୁ ମୁଇଁ ଇ ଜାଗାରେ ପହଞ୍ଚି ପାରିଛେଁ ଆଉ କୋଶଲ ସୁନ୍ଦରୀ ମୁକୁଟ ଆଜି ହାସଲ କରି ପାରିଛେଁ। ଆଉ ସମସ୍ତଙ୍କର ବଡ଼ ବଡ଼ ସମସ୍ତଙ୍କର ଆଶୀର୍ବାଦ, ମା ସମଲେଇଙ୍କର ଆଶୀର୍ବାଦ, ସମସ୍ତଙ୍କର ଭଲ ପାଇବାର ଲାଗି ମୁଇଁ ଆଜି ଇ ଜାଗାରେ ପହଞ୍ଚି ପାରିଛେଁ। ଆଉ ବେଶୀ କରି ମୁଇଁ ଶ୍ରେୟ ଦେମି ମୋର୍ ପତି ସ୍ୱାମୀଙ୍କୁ, ଯେ କି ମତେ ଇ ଜାଗାରେ ପହଞ୍ଚେଇ ପାରିଛନ୍ ଆଉ ବହୁତ ସପୋର୍ଟ କରିଛନ୍ ମତେ। ତାଙ୍କୁ ତ ଧନ୍ୟବାଦ କହି ନି ପାରେ, ମୁଇଁ ଇ ଜାଗାରୁ ଥାଇ କରି ମୁଇଁ ମୁଡ଼ିଆଟେ ମାରମି ତାଙ୍କୁ। ଆଉ ଇ ମୁକୁଟ ଖାଲି ମୁକୁଟ ନାଇଁ ସେ, କୋଶଲ ସୁନ୍ଦରୀ ମୁକୁଟ ନାଇଁ ସେ, ଇଟା ହଉଛେ ଗୁଟେ ବଡ଼ ଦାୟିତ୍ୱଟେ, ଯେନ୍ଟା କି ମୋର୍ ମା ମାଟିର୍ ଲାଗି ସେବା କରମି। ଆଉ ସେ ଦାୟିତ୍ୱ ମୁଇଁ ସବୁବେଲେ ଏନ୍ତା ନିଭେଇ ପାରୁଥିମି, ସବୁ ମତେ ଆଶୀର୍ବାଦ ଦେବେ। ଆଉ କହେମି ଯେ କି କୋଶଲ ସୁନ୍ଦରୀ ଆବାର୍ ଲାଗି ଯେ ଚିନ୍ତା କରିଛନ୍, ଆମର୍ ମୁଖ୍ୟ ଯେ ଅକ୍ଷୟ ସରାଫ ଦାଦା ଆଉ କୋଶଲ ସୁନ୍ଦରୀ କମିଟି ମେମ୍ବର ସମସ୍ତଙ୍କୁ ମୋର୍ ଭିତରୁ ବହୁତ ବହୁତ ଧନ୍ୟବାଦ। ଆଉ ଏତ୍କି କହୁଛେଁ, ଜୟ ମା ସମଲେଇ, ଜୟ କୋଶଲ। ଆମେ ଯେନ୍ ପ୍ରତିଭାମାନଙ୍କୁ ସମ୍ମାନିତ କରୁଛୁ, ତାକର୍ ପ୍ରତିଭାମାନଙ୍କୁ ନେଇକରି ତାହାକୁ ଟିକେ ତହମ ବଢ଼ାବାର୍ ଲାଗି ଗୁଟେ ତାଲି ତ ଆଟଲିଷ୍ଟ ଦେଇପାରବେ। ମହାମନ୍ତ୍ରୀ, ମୁଁ ଆଦେଶ ଦଉଛି, ବାଧ୍ୟ କୋଶଲ ରାଜ୍ୟ ହେବ। ମହାରାଜ କଂସଙ୍କର ଆଦେଶ, ନ ହେଲେ କଠୋର ଦଣ୍ଡରେ ଦଣ୍ଡିତ କରାଇବି। ଯେତେ ଦିନ ପର୍ଯ୍ୟନ୍ତ ଚନ୍ଦ୍ର ସୂର୍ଯ୍ୟ ଆଦେଶରେ ଥିବେ, ମୁଁ ଆଦେଶ ଦଉଛି ମୋହନ ମାଝୀକୁ, ଦିନେ ନା ଦିନେ ଏ କୋଶଲ ସୁନ୍ଦରୀ ଆଗେଇ ଯିବେ, ନହେଲେ କଠୋର ଦଣ୍ଡରେ ଦଣ୍ଡିତ ଦେବି, ଯାର ପାଦଭରା ଶହୀଦ ବାଲି ବସୁଧା କରେ ରକ୍ତ ଉତ୍ପାତ, ଯେ ଜଳଚଞ୍ଚଳ ବାୟୁକୁ ସ୍ତବ୍ଧ କରିଦେଇପାରେ। ଛୋଟ ଛୁଆ ଜୁଡ଼େ ଗାଁ ଜିତଲେ ଗୁରସ୍ ବାଟବା, ଇ ଶଶୁରେ ଫେର ତାର ପଛରେ ମତେ ମାରବେ। ତାକି ଥା, ତାକି ଥା, ମାମୁଁ କଂସ ଆସୁଛେ। କୋଶଲ ରାଜ୍ୟ ବାଧ୍ୟ କରିବି ମହାମନ୍ତ୍ରୀ। ମୁଁ ମୋହନ ମାଝୀକୁ ମଧ୍ୟ ଆଦେଶ ଦଉଛି, ନହେଲେ କଠୋର ଦଣ୍ଡ ଦେବି ମହାମନ୍ତ୍ରୀ। ଆଦେଶ ଶିରୋଧାର୍ଯ୍ୟ ମହାରାଜ। ଧନ୍ୟବାଦ। ଜୟ କଳା, ଜୟ କୋଶଲ। ଶେଷ ବନ୍ଧୁ ପ୍ରଭୁ। ଜଗନ୍ନାଥ ହେ ପ୍ରଭୁ ଜଗନ୍ନାଥ। ଜୀବନର ଶେଷ ଭୋକ ମେଣ୍ଟେ ନିର୍ମାଲ୍ୟରେ, ଜୀବନର ଶେଷ ଶୋଷ ତୁଳସୀ ଜଳରେ। ଜୀବନର ଶେଷ ଗୀତ, ଜୀବନର ଶେଷ ଗୀତ ରାମ ନାମ ସତ୍ୟ ହେ, ରାମ ନାମ ସତ୍ୟ। ଜୀବନର ଶେଷ ବନ୍ଧୁ ପ୍ରଭୁ ଜଗନ୍ନାଥ। ଗୁଜୁରୀ ସାଇଡ୍‌ରେ ମହାମନ୍ତ୍ରୀ, ଦେବ୍ରି ସାଇଡ୍ ଆମର ଘାଟା। ଆମର ମହାରାଜ, କଂସ ମହାରାଜ, ଆଉ ମଝିରେ ଅଛେ ମୁଇଁ ଦେବକୀ। ଦେବକୀର ଅଷ୍ଟମ ସନ୍ତାନକୁ ମୁଁ ଗୋଟି ଗୋଟି କରି ସପ୍ତମ ସନ୍ତାନ ତକ୍ ଶିଲା ଉପରେ ପ୍ରହାର କଲି ମହାମନ୍ତ୍ରୀ। ନାଇଁ ଭ୍ରାତା। ଅଷ୍ଟମ ସନ୍ତାନକୁ ଅପେକ୍ଷାରେ ଅଛି। ନାଇଁ ଭ୍ରାତା। ନା ମହାରାଜ, ତାଙ୍କୁ ରକ୍ଷା କରନ୍ତୁ ମହାରାଜ, ସେ ଭଲ ଝିଅଟେ ମହାରାଜ। ଭ୍ରାତା, ପ୍ଲିଜ ଏମିତି କର। ପ୍ଲିଜ ୱାର୍ଡ ନି ଚଲେ ଯେ ଇନ ଫେର୍, ପ୍ଲିଜ ନି ବୋଲ। ଦାଦା, ଦାଦା, ପ୍ଲିଜ। ଟିକେ କୋଶଲି ଭାଷାରେ। ଆମର ଇଟା କୋଶଲ ସୁନ୍ଦରୀ ସାଗରିକା ପାଢ଼ୀ, ଅରୁଣ ତ୍ରିପାଠୀ, ବଲାଙ୍ଗୀରର, ଯେ କି ଫାର୍ଷ୍ଟ ୱିନର ହେଇଛନ୍ ଆମର କୋଶଲ ସୁନ୍ଦରୀ ବର୍ଷାରାଣୀ ସାହୁ, ବରଷର। ତ ଆପଣ ସବୁ ଦେବଯାନୀ ନାୟକ, ଦୀପ୍ତି ସେଠ, ମେହନତରେ ହେଇଛନ୍, ଯାଜ୍ଞସେନୀ ମୁଦୁଲି, କରବାର୍ ଯୋଗେଶ୍ୱରୀ ଭଏ, ଲିଲି ମେହେର, ତୁମି ସ୍ୱାଗତ କରମି, ଆଉ ଅତିଥିମାନଙ୍କୁ ଅନୁରୋଧ କରମି, ତାଙ୍କୁ ସମ୍ମାନିତ କରମି। ତ ମୋର ଆଡ଼ୁ ତ ବହୁତ ବହୁତ କଂଗ୍ରାଚୁଲେସନ୍ ହୁଏ। ଭଲ ଲାଗଲା। ତ ଆପଣମାନେ ବି ନେକ୍ସଟ ବରଷ ପାର୍ଟିସିପେଟ୍ କରୁନ୍ ଆଉ ଜିତି କରି ଯାଉନ୍। ଦେଖୁନ୍ ଫ୍ରେଣ୍ଡ, କେତେ ଜିନିଷ ମିଲିଛେ ତାହାକୁ ଯେ, ଏଟା ନାକରଟା ମିଲିଛେ, ସାଗରିକା ପାଢ଼ୀ, ଗଣେଶଙ୍କର ମୂର୍ତ୍ତି, ତାର ସାଙ୍ଗେ ବର୍ଷାରାଣୀ ସାହୁ, ଦେବଯାନୀ ନାୟକ, ଆମର ଦୀପ୍ତି ସେଠ, ଯାଜ୍ଞସେନୀ ମୁଦୁଲି, ଯୋଗେଶ୍ୱରୀ ଭଏ, ଲିଲି ମେହେର। ଆଉ କ୍ରାଉନ୍ ତ ଆପଣ ଜାଣିଛନ୍ ରୂପାରଟା, ସବୁ ବର୍ଷ ରୂପାର ହେସି। ଆଉ ଆପଣ ସମ୍ମାନିତ କରା ହଉଛେ, ତ ଆପଣ ବି ପାର୍ଟିସିପେଟ୍ କରୁନ୍ ଆଉ ଟ୍ରଫି ନେଇକରି ଯାଉନ୍। ତ ହେତ୍କି କହେମି, ଜୟ କୋଶଲ, ଜୟ ମା ସମଲେଇ। ଆଜିର ସଭାରେ କମା ତାରପରେ ଗୁଞ୍ଜନ, ଇହାଦେ ଆମେ ସମ୍ମାନିତ କର୍ମା ମୋର୍ ବୁହେନ୍ ଅନୁସୟା ସାହୁକୁ, ମୋର୍ ବୁହେନ୍ ଲିଟିଲ ନାୟକକୁ। ଯେ କି ଭବିଷ୍ୟତ ଇ ପ୍ରୋଗ୍ରାମର ଅଲ୍ ଇନ୍ ଅଲ୍। ହଁ, ସେ ଇ ଲାଗେ। ଏ, କାଣା କି, କୋନ୍, ବିକାଶ, ବିକାଶ। ଇହାଦେ ଆମେ ସ୍ୱାଗତ କର୍ମା ମୋର୍ ବୁହେନ୍ ମୀନାକ୍ଷୀ ମେହେରକୁ, ତାଙ୍କୁ ସମ୍ମାନିତ କର୍ମା। କର୍ମା ପ୍ରିୟାଂଶୁ ସରାଫ। ଷ୍ଟେଜ୍‌କେ ଜଲଦି ଜଲଦି ଆଇବେ, ପୁରା ଦୌଡ଼ି ଦୌଡ଼ି। ତ ଜୁହାର। ତ ଦେଖୁନ୍ ସାଙ୍ଗମାନେ, ଏଇଟା ଆମର ସବୁ କୋଶଲ ସୁନ୍ଦରୀ ମାନେ ଅଛୁ ଆମେ। ଗଲା ବର୍ଷର କୋଶଲ ସୁନ୍ଦରୀ ମାନେ କେତେଟା ଅଛୁ, ଆଉ ଏଇ ବର୍ଷର କୋଶଲ ସୁନ୍ଦରୀ ମାନେ ଏଇଟା ଅଛନ୍। ଆମର ବିଜେତା ଆପଣ ଦେଖିପାରବେ, ବଲାଙ୍ଗୀରର ବହେନଟେ ଯେ ଏଥର ହେଇଛନ୍। ତାର ସାଙ୍ଗେ ଆମର ସସ୍ମିତା ବହେନ ଅଛନ୍, ଯେ କି ହେଇଥିଲେ ଆମର 3 ନମ୍ବର କୋଶଲ ସୁନ୍ଦରୀ, ବୋଲେ 3 ନମ୍ବର 2023। 2023। 2023ରେ, 23 ନା? 2023ରେ କୋଶଲ ସୁନ୍ଦରୀ। ତାପରେ ଆମର ସୁମତି ନାନୀ ଅଛନ୍, ତାର ସାଙ୍ଗେ ଜାହ୍ନବୀ ଦିଦି, ମୀନାକ୍ଷୀ, ତାପରେ ଆମର ସୁମି, ଯେ କି ହେଇଥିଲେ ଗଲା ବର୍ଷ କୋଶଲ ସୁନ୍ଦରୀ, ଯେନ୍ଟା ଭୁବନେଶ୍ୱରରେ ସମ୍ମାନିତ କରାହେଇଥିଲା, ଆଉ ସେନ ମୁଇଁ ବି ହେଇଥିଲି। ତ ଆମେ ସମସ୍ତେ ଏଇଟା ଅଛୁଁ କୋଶଲ ସୁନ୍ଦରୀ ପ୍ରୋଗ୍ରାମ। ଯେନ୍ଟା କି ଆମର ପାଇନ୍ ଆମର ବରଷର, ଆଉ ବହୁତ ଭଲ୍ ଲାଗୁଛେ। ଆପଣଙ୍କୁ କେନ୍ତା ଲାଗୁଛେ କହୁନ୍ ହେଲେ? ବହୁତ ବଢ଼ିଆ ଲାଗୁଛେ। ବହୁତ, ବହୁତ ବଢ଼ିଆ। ଏଇଟା ଗୋଟେ ବହୁତ ବଢ଼ିଆ ପ୍ରୟାସ। ଭଲ୍ ଲାଗୁଛେ। ଆଗକେ ବି ଆମେ ପୁରା ଚେଷ୍ଟା କରମୁ, ଆଗକେ ବି ଆମେ ମିଶିକରି ଥିମୁ ଏଇ ସଂଗଠନରେ କୋଶଲ ସୁନ୍ଦରୀ। ଆଉ ଯେହେତୁ ଏଇଟା ଦାଦା ଯେନ୍ କରିଛନ୍ ଆମର ଅକ୍ଷୟ ସରାଫ ଦାଦା, ପ୍ଲିଜ୍ ଆସନ୍। ତ ଦେଖୁନ୍, ଆମର ମୁଖିଆ ଏଇଟା, ଆମର ଦାଦା, ଶଙ୍କର ଦାଦା ଏଇଟା, ଆଉ ଆମର ତାଙ୍କର ବହେନ୍ ମାନେ ଆମକୁ ବହୁତ ସପୋର୍ଟ କରସନ୍, ସବୁ ବାବଦରେ ସପୋର୍ଟ କରସନ୍। ସେଟା ମେଣ୍ଟାଲି ହଉ, କିଛି ବି ଆମକୁ ପ୍ରୋବ୍ଲେମ୍ ହେଲା, ଦାଦା ସପୋର୍ଟ କରସନ୍। ତ ଦାଦା ଲାଗି ଆମେ ମାଲଟେ ପିନ୍ଧେଇ ଯା। ତ ଦାଦା ଏଇଟା ଦେଖୁନ୍। ବହୁତ ବହୁତ ଧନ୍ୟବାଦ। ତ ସମସ୍ତେ ଆମର ସଂଗଠନ ଥିନ୍ କୋଶଲ ସୁନ୍ଦରୀ ପ୍ରୋଗ୍ରାମ ସମସ୍ତେ ଜୁଡ଼ି ହଉନ୍। ଆଗକେ ଯେନ୍ ନୂଆ ଆସବା 2026ରେ, ତ ସମସ୍ତେ ପ୍ଲିଜ୍ ଜୁଡ଼ି ହେବେ, ଆଉ ଆପଣ ବି ଆପଣଙ୍କର ପ୍ରତିଭା ଦେଖେଇ ପାରବେ, ଆଉ ଆପଣଙ୍କୁ ବି ଲୋକ୍ ଚିହ୍ନି ପାରବେ। ଯେନ୍ତା ଆମକୁ ଇହାଦେ ବହୁତ ଲୋକ୍ ଚିହ୍ନୁଛନ୍, କୋଶଲ ସୁନ୍ଦରୀରୁ ଆମେ ସମସ୍ତଙ୍କର ଆଗାଡ଼କେ ଆସି ପାରିଛୁ। ତ ବହୁତ ଖୁସ୍ ଲାଗ୍ସି, ପ୍ରୋଗ୍ରାମଟା ଆମେ କେବେ ନାଇଁ ଭୁଲି ପାରୁ। ଆଉ ସବୁବେଳେ ଜୁଡ଼ି କରି ଥିମୁ ଦାଦାଙ୍କର ସାଙ୍ଗେ। ଆଉ ଆମେ ଆମର ସବୁ ଭଉଣୀ ମାନଙ୍କର ତରଫରୁ ଦାଦାଙ୍କୁ ଆମେ ମନ ଭିତରୁ, ହୁରୁଦ ଭିତରୁ ପୁରା ବହୁତ ବହୁତ ଧନ୍ୟବାଦ ଦେବୁ। ଜୟ ଜୟ କୋଶଲ! ଜୟ ଜୟ କୋଶଲ! ଜୟ ଜୟ କୋଶଲ! ଜୟ ମା ସମଲେଇ। ସାଙ୍ଗମାନେ ଦେଖୁନ୍, ଆମେ ଇହାଦେ ଆସ୍ଲୁ ଖାଇବାର୍ ଲାଗି। ତ ଏଇଟା ଆମର ହନୁମାନ ମନ୍ଦିରନୁ ଭୋଗ ଆସିଛେ। ଆଜ୍ ଭଗବାନଙ୍କର ଭୋଗ ବି ଖାଇବାର୍ କେ ମିଲୁଛେ ଆମକୁ। ତ ଦେଖୁନ୍, ଖାଇବାର୍ କାଣା ଅଛି, ଭାତ, ଦାଏଲ, ଖଟା, ତରକାରୀ। ଇହାଦେ ବର୍ତ୍ତମାନ ଗୁଟେ ଗୁଣା ଉଠଉଛନ୍, ମୁହେଁ ଭରଲେ ତବ୍ କଲା। ହେଟା ହିଁ ଆମର ଭ୍ଲଗ। ସେମି ଗୁଟେ ଗୁଟେ ପଡ଼ିଛେ, ଏ ତେଜ ପତରଟା ଫିକବାର୍ କେ ପଡ଼ବା। ହଁ। ଚନା ବି ପଡ଼ିଛେ। ଆମକୁ ଆଇଡିଆ ଦଉଛନ୍ କେନ୍ତା କରି ବନାମୁ ଯେ। ତ ଦେଖୁନ୍, ଏଇଟା ସମସ୍ତେ ଅଛୁଁ, ଏଇଟା ଆମେ। ତ ଫ୍ରେଣ୍ଡସ୍, ଆମର ସମ୍ମାନିତ ଉତ୍ସବ ତ ସରିଗଲା। ଆର୍ ଇହାଦେ ଆସିଛେ ଖାନା ପିନା କରବାର୍ ଲାଗି। ଅଧା ମୁଇଁ ଖାଇ ସାରଲିନ ଅଲମୋଷ୍ଟ। ପେଟ୍ ପୂଜା ଚାଲିଛେ। ପେଟ୍ ପୂଜା ଚାଲିଛେ। ଇହାଦେ ଖାଇ ପିଇ ସାରମା। ଆଉ ଆମର କୋଶଲ ସୁନ୍ଦରୀ ଝିଲି ଯେନ୍ ଅଛନ୍, ତାଙ୍କୁ ଘରକେ ଯିମା। ତ ଆଗକେ ଆପଣ ଦେଖଲେ ତ ଜାନବେ କାଣା ହେବା ଯେ। ଆଗକେ ଦେଖୁନ୍ ବଲ। ଆଗକେ ଦେଖୁନ୍ ଆଉ ଜାନବେ। ତ ସାଙ୍ଗମାନେ, ଆପଣ ତ ଦେଖିଲେ ପ୍ରସେସନର ଭିଡ଼ିଓ। କାଲି ଏଥିରେ ଟିକେ ହରବର ଥିଲା, କାଲି ବଲାଙ୍ଗୀର ଯିବାର ଥିଲା। ଆଉ ଏଇଟା ଆମେ ଆସିଥିଲୁ ଗୋବିନ୍ଦପାଲିକେ, ଝିଲି ବୁହେନଙ୍କର ଘରକେ, ଯେ କି ଆମର କୋଶଲ ସୁନ୍ଦରୀରେ ଥାର୍ଡ ହେଇଛନ୍, ତ ଥାର୍ଡ ବିଜେତା ହେଇଛନ୍, ତ ସେଥିର୍ ତାଙ୍କର ଘରକେ ଏଇଟା ଆସିଥିଲୁ। ତ ଫ୍ରେଣ୍ଡ, ଆଜିର ଭିଡ଼ିଓ ଏତ୍କି, ବାଏ।